ଆରେ ଏତ୍କି ସୁନ୍ଦର କେନ୍ତା କରି ଦିଶଲ? ଏ ଆଇ। ହଁ। ଆଇ ଗୋ। ଓ। ହେ ତଲପଡ଼ାର ବାସନ୍ତୀ କେ ଜାନସ କେଁ ଗୋ? ଏ ବୁଆ, ଇ ଆମର ତଲପଡ଼ାର ବାସନ୍ତୀ। ଇ ଆମର ନରେନ୍ଦ୍ର ଦା ଘର ତରାନେ ଅଛେ ଯେ ହେଲେ ଘର ତ। ହଁ, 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 ହଁ। ଏ ଆଇ। ହଁ, ହଁ। ହେଟା ତ ମୋର ଆଇ ଗୋ। ଏ ବୁଆ, ହେଟା ତ ମୋର ଡେଢ଼ ସାସ୍ ଏ। ହେବା। ହେଲେ ଏ ଆଇ। ହଁ। ଆଇ ଗୋ। ଓ। ଆଉ ସେ ଗୁଡ଼ା କେ ଜାନସ ଗୋ? ଏ ଗୁଡ଼। ଇ ଝାରକୁଡ଼ିଆ ମଲିଆନ ଗୁଡ଼ ତ। ହେ ରାଣୀ କେ ତ ମୁଇଁ ସମଦେନ ବଲସି। ହେବା। ହଏ, ହଏ, ଏ ଆଇ। ହଁ, ହଁ। ହେଟା ତ ମୋର ମମି ଗୋ। ତୋର ମମି ଏ? ହଁ। ଏନ୍ତା ହେଲେ ରେ ବେଡ଼ି, ତୁଇ ମୋର ହକ୍ ନାତେନ ଏ। ମା। ହଏ। ହେଲେ ଏ ଆଇ। ହଁ। ଆମ ବୁଢ଼ା ଦା କେନ୍ତି ଗଲା ଗୋ? ଏ ନାତେନ, ଯେନ୍ଟା ତୁଇ ପଚରେ ଦେଲୁ ନି କେ, ମୋର୍ ଦିଲ୍ କେ ବାଧି ଗଲା। ଇ ମା। ମୋର୍ ବୁଢ଼ାର କଥା ମନେ ପକେଇ ଦେଲୁ, ମୋକେ ଇମୋସନାଲ କରିଦେଲୁ। ଏ ବୁଢ଼ାର ଜାଗୋ, ତମେ ଥିଲ ବୋଲି କରି ଗୋସିଆଁ, ଇ ଫୁଲ ବୁନ୍ଦନେ ପେନ୍ ଢାଲୁଥିଲ ଗୋସିଆଁ। ତୁମ ପରା ହୋ। ତମେ ଥିଲ ବୋଲି କରି ଗୋସିଆଁ, ମୋକେ ଘୋଡ଼ା ଖୁଆନି ଦେଉଥିଲ ଗୋସିଆଁ। ଏ ଆଇ ଚୁପ୍ ପରା ଗୋ, ସବକର ହେନ୍ତିଆ ନା ମା। ଦମ୍ ଧର୍ମି, ସିରକି କରେ ସୀତା, ସିରକ ସୀତା। ଏ ଆଇ। ଗୋଲି ଗୋଟେ ଖେଇଦେଲି ଯେ ସିଙ୍ଗନ ବି ନି ବାହାରବାର ନାଇଁ ଥର। ସିନାରେଷ୍ଟ ଗୋଲି ଖେଇଥିଲି। ଏ ଆଇ। ହଁ, ହଁ, ହଁ। ଆଇ ଗୋ। ଓ। ତମେ ଇ ଜୀବନେ ଗୋ କେନ୍ତା କରି ଏକଲା କିନା ରହୁଛ ଗୋ? ଏ ବୁଆ, ହେଟା ମୁଇଁ ଜାନୁଛେଁ, ଆର୍ ମୋର୍ ଦିଲ୍ ଜାନୁଛେ। ହେଲେ ଏ ଆଇ। ଯାର୍ ବୁଢ଼ା ମରିଗଲେ ବୁଢ଼ୀ କେନ୍ତା କରି ବଞ୍ଚସି ଯେ, ହେଟା ମୁଇଁ ଜାନସି। ଏ ଆଇ। ହଁ, ହଁ। ବୁଢ଼ା ଗୋଟେ ସେଟିଂ କଲେ ନାଇଁ ହେ ଗୋ। ଏ ମା, ବନେ କଥା ଗୋଟେ କହେଲୁ ରେ ନାତେ। ଏ ମା। ଇ ଆମର୍ କୋଏଟ ପଦରର୍ ଯେନ୍ ସରପଞ୍ଚ ନାଇଁ ଅଛତ୍ କେ, ହଁ। ତାକର୍ ବୁଆ କେ ମୁଇଁ ପଟେଇଛେଁ। ଏ ମା। ଏଜ୍ ମୋକେ 5 ବଜେ ସକାଲ ବେଲ ବୁଡ଼ା 5 ବଜେ ଆମର୍ ସେ ଡୋଙ୍ଗରି ନାଇଁ ଅଛେ କେ, ହଁ। ଡୋଙ୍ଗର ଗୋସିଆନ ଗୁଡ଼ି ହେଲେ କେ ଟାକିଛତ୍। ଏ ମା। ଏ ମା, ଏ ମା, ବୁଢ଼ାର ଏବା ଟାଇମ୍ ହେଇଯାଇଥିବା ନେ ରେ ବୁଆ। କରେଣ୍ଟ 7 ବାଜଲା ନେ। ମୁଇଁ ଯାଏସି, ଯାଏସି। ଫୋନ୍ ଫୋନା ବି ଏନ୍ତି ବେଲେ ନି ଆସେ ତା ଯେ ଦେଖନୁ। ଏ, ହଁ, ହଁ, ହଁ। ରହ, ରହ, ରହ। ମୁଇଁ ମୋର୍ ବୁଢ଼ା କେ ଭେଟି ଯାଉଛେଁ। ହେଁ? ତମେ ମନେ ଗୋଟେ ଦୁଇଟା ଫୁଲ୍ ଫୁଲା ତୋଲବ, ଆର୍ ଯାର୍ ଘର୍ କେ ସେ ପଲେଇ ଯିବ। ହଁ ଗୋ। ଇଟା ହେଲା ରେ ନନୀ ଆମର୍ ସ୍ୱର୍ଣ୍ଣ ଚମ୍ପା ବଗିଚା ଏ। ଇ ମା। ଇନର ବାସନା ନେ ଭଏଁରା କିରା ମାନେ ଭମର କିରା ଗୋ। ହେଟା ମନ୍ ଉଡ଼ି ବୁଲୁଥିସି। ସତେ କେ? ସେ ଆର୍ ଜାଗା ଅଜାଗା ନି ଦେଖେ ନେ। ହଁ। ବନେ ବନେ କରେକ୍ଟ ଜାଗା ନେ ଚାବି ଦେସି। ଇ ମା। ଦେଖି ଚାହିଁ କରି ଟୋଲବ, ହେଁ? ହଁ ଗୋ। ଏ ଭୂପେଶ, ମୋର୍ ଏବା ପତେ ବେର୍ କେ ସମଲେଇ ଥ, ହେଁ? ମୁଇଁ ଏବେ ଯିମି ଆର୍ ବୁଢ଼ା କେ ଭେଟି କର୍ ପଲେଇ ଏମି ନେ। ହଁ, ହଁ। ହ୍ୟାଲୋ। ଦେଖ, ସମୟଟା ଅନେକ ହେଇଗଲାଣି। ହଁ। ଆରେ ସଂଗତି। ହ୍ୟାଲୋ। ଆସନ୍ତାକାଲି ଦେବଦେବ ମହାଦେବଙ୍କ ପୂଜା ଅର୍ଚ୍ଚନା ଅଛି ଲୋ ବୋଉଲୋ। ଚାଲ ଯିବା, ସ୍ୱର୍ଣ୍ଣ ଚମ୍ପା ଫୁଲ ସଂଗ୍ରହ କରି ଫେରିଯିବା ଘରକୁ ଲୋ। ଠିକ ଅଛି ଲୋ। ଚାଲ ଲୋ, ଚାଲ, ସମୟଟା ଅନେକ ହେଇଯାଉଛି। ଚାଲ, ଚାଲ। ଚାଲ ଲୋ। ଆଲୋ, ହଁ। ମାଧୁରୀ, ତୁମେ ସେଇପଟେ ଯାଅ। ଠିକ ଅଛି ଲୋ। ଆଲୋ, ଏ ଝରଣା, ତୁମେ ସେଇପଟେ ଯାଅ। ହଁ। ଆଲୋ, ତୁମେ ସେଇପଟେ ଯାଅ। ତୁମେ ସେଇପଟେ ଯାଅ।